Hello guys, welcome back our new vlog. ଆପଣମାନଙ୍କୁ ମୋର୍ ଭ୍ଲଗ୍‌ରେ ସ୍ୱାଗତ କରୁଛେଁ। ଆଉ ଏଛେନ୍ ଟାଇମ୍ ହେଇଗଲାନ 5:30, ଆଉ ମୁଇଁ ଉଠି ସାଇଲିନ। ଆଉ ଝୁମରା ବିଲକୁଲ ଲାଗୁନାଇଁ ତ କିଛି ନାଇଁ, ଉଠି ପଡଲି ବେଲେ ଡାଇରେକ୍ଟ ମୋବାଇଲ୍ ଷ୍ଟାର୍ଟ ଭିଡ଼ିଓ କରବାର୍ ଲାଗି। ଆଉ ଆମର ଇନୁ ପୁରା ବାଦଲିଆ ପାଗ କରୁଛେ। ଆଉ ଆପଣମାନଙ୍କୁ ଟିକେ ଭିଡ଼ିଓ ଦେଖେଇଦେମି। ଷଷ୍ଠୀ ତ ଷ୍ଟାର୍ଟ ହେଇଯିବା ଆମର ଇନୁ 11-12 ତାରିଖ। ଟିକେ ଟିକେ ଭିଡ଼ିଓ କରିଛେଁ, ଆଉ ପତରପେଣି ଥିଲା ବୋଲିକିନା। ତାପରେ ଆମର ଇନୁ ଦେଖୁନ୍, ପୁରା ବାଦଲିଆ ପାଗ ଇହାଚିନ୍ କରୁଛେ ସକାଳୁ ସକାଳୁ। ଆଉ ହ୍ୟାଲୋ ଗାଇସ୍, ଆଉ ଆଜିକା ବିସ୍କିଟ୍ ସବୁ ଅନା ହେଇଥିଲା, ବିସ୍କିଟ୍, ତାପରେ ଚାଉଲ, ଚିନି ଏନ୍ତା ଅନା ହେଇଥିଲା, ଚାଉମିନ୍ ଅନା ହେଇଥିଲା, ତେଲ୍ ଅନା ହେଇଥିଲା, ସବୁ କିଛି। ଆଉ ସକାଳୁ ସକାଳୁ ଆମର ଇନୁ ପୁରା ଏନ୍ତା ବାଦଲିଆ ପାଗ କରିଦଉଛେ, ଫେର୍ ଯାଇକି ଯେନ୍ତା କି ସେନ୍ତା ଖରା ହଉଛେ। ଆଉ ଆଜିକା ମୁଇଁ ଗୁଟେ ଏନ୍ତା ରେସିପିଟେ ବନେଇଥିଲି, ଯେନ୍ଟା କି ଚଟନି, ଟମାଟୋ ଚଟନି ବନେଇଥିଲି। ଆଉ ଅଟାର ଯେନ୍ତା ଚକିଲ୍ କରସନ୍ ତ ସେଥି ଦିଆହେଇସି, ପାନମୁରି ଦିଆହେଇଥିସି, ତ ଏଥି ଲେକିନ୍ ମୁଇଁ ଟିକେ ଧନିଆ ପତର୍, ତାପରେ କସ୍ତୁରୀ ମେଥି ଦେଇ ଦେଇଥିଲି। ଆଉ ଏନ୍ତା ବନଉଥିଲି, ଭଲ୍ ଲାଗୁଥିଲା, ସିମ୍ପଲ୍ ସିମ୍ପଲ୍ ହି ବନଉଥିଲି। ତ ଇଟା ମୁଇଁ ନେଇକିନା ଯିମି ଟିଫିନ୍ ବୋଲିକିନା ବନଉଥିଲି। ଆଉ ଅଙ୍କିତା ଇଟା ସାବୁଦାନାର ପନା ବନେଇଥିଲା, ଯେନ୍ଟା କି ଫୁଲ୍ ଡିଟେଲ୍ସ ରେସିପି ଆପଣଙ୍କୁ ବହୁତ ଜଲ୍ଦି ସେୟାର କରମି। ଆଉ ମୋର୍ ଭ୍ଲଗ୍ ଅପଲୋଡ଼ କରବା ଟାଇମ୍ ଟିକେ ବହୁତ ଇଆଡ଼୍ ସିଆଡ଼୍ ହେଇଯାଉଛେ, କାହେଁ ଯେ କି ମୁଇଁ ଆସୁଛେ 3 ବଜେ, 2:45ରେ ହେନ୍ତା ପାଖାପାଖି। ଫେର୍ ଖାନା ପିନା କରିକିନା ହେନ୍ତା ଶୁଇ ପଡ଼୍ସି ଘାଏ ଘାଏ। ତାପରେ ଯାଇକିରି 5 ବଜେ ଏଡ଼ିଟ୍ କରିକିନା ଦେମି କେଁ ବଲସି, ଫେର୍ ଯାଇକିରି କେତେବେଲେ ତ ଶୁଇ ପଡୁଛେଁ, କେତେବେଲେ କେନ୍ ଆଡ଼େ ବିଜି, ଏନ୍ତା ହେଇକିନା ଟାଇମ୍ ପଲେଇ ଯାଉଛେ ଯେ ମୁଇଁ ଭିଡ଼ିଓ ଏଡ଼ିଟ୍ କରି ନା ପାରବାର୍ କିଛି ନାଇଁ। ସେଥିଲାଗି ବୋଲିକିନା ଟାଇମ୍ ଇଆଡ଼୍ ସିଆଡ଼୍ ହେଇଯାଉଛେ। ପ୍ଲିଜ୍ ଆପଣମାନେ ମୋର୍ ଭ୍ଲଗ୍‌କେ ଟିକେ ଦେଖିବେ। ତ ଏଇଟା ସାବୁଦାନାର ପଣା ବନା ହଉଥିଲା, ଦହି, ଛେନା, ଗୁରସ୍ ହେଇଥିଲା, ଛିଡ଼ି ଯାଇଥିଲା ବେଲେ ସବୁ ଛେନା ଛୁନି ଦେଇକିନା ସବୁ ଫ୍ରୁଟ୍ସ ଦିଆ ହଉଛେ। ଥରେ ତ ଆପଣମାନଙ୍କୁ ଫ୍ରୁଟ୍ସର ବି ପଣା ଦେଖେଇଥିଲି, ସେୟାର କରିଥିଲି। ଆଉ ଏଇଟା ସାବୁଦାନା, ଚିଆ ସିଡ୍ସ ଏନ୍ତା ସବୁ କିଛି ହିଁ ଦିଆ ହେଇଥିଲା। ତ ଏଇଟା ଅଙ୍କିତା ହିଁ ଭିଡ଼ିଓ କରିଥିଲା। ଆଉ ଏଇଟା ଦେଖୁନ୍, ଆଜିକା ବନା ହଉଥିଲା ମିକ୍ସ ତରକାରୀ। ମୁଇଁ ତ ଥାଇନେ, ସବୁ ଅଙ୍କିତା ଆଉ ମୋର୍ ମା ଆଉ ଦୁଇ ପଟ ହିଁ ମିଶିକିନା ହିଁ ଭିଡ଼ିଓ କରିଛନ୍। ଆଉ ଏଇଟା ଗୁଟେ ସାଇଡ୍ ଦେଖୁନ୍ ମସଲା କଷା ହଉଥିଲା, ଆଉ ଗୁଟେ ସାଇଡ୍ ଏନ୍ତା ଭେଜିଟେବଲ୍‌କେ ଫ୍ରାଏ କରାହଉଥିଲା, ଯେନ୍ କି ଝୁନଗା, ଆଲୁ, ବାଇଗଣ, ତାପରେ ଯାଇକିରି ପୁଟଲ ବି ଦିଆ ହେଇଥିଲା। ତ ହେନ୍ତା ହେଇଥିଲା, ଏନ୍ତା ସବୁ ଭେଜିଟେବଲ୍ ମିଶିକିନା ହିଁ ଏଇଟା ବନା ହଉଥିଲା ମିକ୍ସ ତରକାରୀ, ଯେନ୍ଟା କି। ତ ଏଇଟା ଭାଜିକିନା ଫ୍ରାଏ କରିକିନା ମସଲା ସାଙ୍ଗେ ଦେଇକିନା ଭଲସେ ମିକ୍ସ କରବାର ଅଛି। ଏନ୍ତା ହିଁ ବନା। ମୁଇଁ ଏଇଟା 2 ଦିନ ଭିଡ଼ିଓ ଏଡ୍ କରିକିନା ହିଁ ଦଉଛେଁ, 2 ଦିନ ଭିଡ଼ିଓ ମିଶେଇକିନା ଆପଣଙ୍କ ସାଙ୍ଗେ ସେୟାର କରମି। ଆଉ ଯେନ୍ ମାନେ ମୋର୍ ଇନଷ୍ଟାରେ ବି ଦେଖବାର୍‌କେ ଚାହୁଁଛନ୍, ମିନି ଭ୍ଲଗ୍ ମୁଇଁ ଅପଲୋଡ଼ କରୁଛେଁ, ସେଥିରେ ବି ନୂଆ ନୂଆ ରେସିପି ଅପଲୋଡ଼ କରୁଛେଁ, ଆଉ ମିନି ଡେଲି ଭ୍ଲଗ୍ ଯେନ୍ଟା ହେସି ସେଟା ଅପଲୋଡ଼ କରୁଛେଁ। ଜଲ୍ଦି ଜଲ୍ଦି ଆପଣମାନେ ଇନଷ୍ଟାରେ କି ବି ଫଲୋ କରି ପକଉନ୍। ଆଉ ମୋର୍ ଇନଷ୍ଟାର ନାଁ ହେଲା ମିଶୁ ବେରିଆ। ଆପଣମାନେ ଜାନିଥିବେ ମିଶୁ ଭ୍ଲଗିଂ, ମିଶୁ ବେରିଆ, ଦେଖିବେ ଜଲ୍ଦି ଜଲ୍ଦି। କମେଣ୍ଟ କରିବେ। ଏଇଟା ଅଲଗା ଟାଇପ୍‌ର ଆମର ନବରତ୍ନ ତରକାରୀ। ଦେଖା ତୋର ତରକାରୀ। କଲର୍ ନାଇଁ ଲାଗି ତରକାରୀ ଥି। ହଳଦୀ ଗୁଣ୍ଡ ନାଇଁ ଦେଇ, ହଳଦୀ ପାଉଡର ନାଇଁ ଦେଇ, ହଳଦୀ ପାଉଡର ନାଇଁ ଦେଇକି ଦିନେ ଲଗାବ, ବଢ଼ିଆ। ଆଉ ମିକ୍ସ ତରକାରୀଟା ମୋର୍ ମା ଏଟା ଅଲଗା ପ୍ରକାର ବନେଇଥିଲା। ସେ କହୁଥିଲା ତ ଫୁଲ୍ ଡିଟେଲ୍ସ ଭିଡ଼ିଓ କରିନା, ଜଷ୍ଟ ଟିକେ ଟିକେ ହିଁ ଭିଡ଼ିଓ କରିଛେ। ତ ଅଙ୍କିତା ମୁଇଁ ତ ମାଛ୍ ଖାଉ ନାଇଁ କିଛି ନାଇଁ, ଆଉ ଏଟା ବୁଧବାର ଦିନର ଭିଡ଼ିଓ ଥିଲା। ତ ମୋର୍ ମା ମାଛ୍ ଖାଏବା ଆଉ ଆମେ ମିକ୍ସ ତରକାରୀ ଖାଏମୁ, ତ ହେଥିଲାଗି ଗୁଟେ ଗୁଟେ ଆଇଟମ୍ ବନା ହେଇଛେ ଯେନ୍ଟା କି। ଆଉ ଗୁଟେ କଥା, ଆମର ଇନୁ ଷଷ୍ଠୀ ଯେନ୍ ହେବା, ଆମର୍ ପଡ଼ାରେ ଯେନ୍ ଦଲିପଡ଼ାରେ ଗୁଟେ ହେସି, ସେନୁ ବି 2 ବରଷ ହେଲାନ ପୂଜା କରାହଉଛେ ଶିବ ମନ୍ଦିରେ, ତ ସେଟା ପତରପେଣି ହେବା। ଅଭି ତୋର ମାଛ ଭାଜବା। ପକାଲା। ହେଲା କେଁ? ତାର ଫେଭରେଟ୍ ଜିନିଷ୍ ରାନ୍ଧୁଛି, ଟିକେ କହ। ଇନୁ ବନୁଛେ ମାଛ୍, ଇନୁ ହେଇଛେ ତରକାରୀ। ଏ ଭାଇ, କି ଆମର ଇନଭର୍ଟର ଏଟା ଲାଇଟ୍ ଯେନ୍ ଜଲୁଛେ, ଛାଡ଼, ଜଷ୍ଟ ଖାଲି ସୋଚ୍ ନା କି ଲାଇନ୍ ଜଲୁଛେ। ଆମ୍ବ ଖାଇବ କାଁ? ଆମ୍ବ ବଟ ମତେ ତ ଆମ୍ ଭଲ୍ ନାଇଁ ଲାଗେ, ପେଟ୍ ଗରମ୍ ହେସି। ପିମ୍ପଲ୍ସ ବାହାରି ଯାଏସି, ମୁଇଁ ହେଥିଲାଗି ଖାଏ ନାଇଁ, ଲେକିନ୍ ଘରେ ଖାଏସନ୍ ଯେ ସଭେ ଖାଏସନ୍। ବୋଇଲେ ଏଟା ଅନା ହେଇଛେ ଆମ୍। ଆଉ ଏଟା ଛୋଟ୍ ଛୋଟ୍ ଆମ୍ ବି ଅନା ହେଇଥିଲା, ଯେନ୍ଟା କି ଘରର୍ ଲୋକ୍ ଅଧା ଖାଇ ବି ସାଇଲେନ। ଆଉ ବଡ଼ଟା ବି ଅନା ହେଇଥିଲା, ଏଟା ଗୁଟେ ହିଁ ଥିଲା, ଦୁଇଟା ହିଁ ଥିଲା, ଗୁଟେ ପାଏନେ ଥିଲା, ଗୁଟେ ଏନ୍ତା ଖାଲି ରଖା ହେଇଛେ। ଆଉ ଏଟା ସନ୍ଧ୍ୟା ଟାଇମ୍ରେ ମୋର୍ ମା ଆଉ ଅଙ୍କିତା ଦୁଇ ପଟ ବସିଥିଲେ। ଆକ୍ଚୁଆଲି ସେ ମୋର୍ ମା କିନି ଅଙ୍କିତା ସାଙ୍ଗେ ଯଦି ବସିଥିବା ବେଲେ ସେ ଅଙ୍କିତା ଖାଲି ସେ ସମ୍ବଲପୁରୀ ଶାଢ଼ୀ କେନୁ ଭଲ୍ କଲେକ୍ସନ୍ ଅଛେ, କେନୁ କେତେ ପ୍ରାଇସ୍ରେ ମିଲବା, କେନ୍ତା ଶାଢ଼ୀ, ହେଟା ସବୁ ଖାଲି ସେ ସମ୍ବଲପୁରୀ ଶାଢ଼ୀ ଦେଖଉଥିସନ୍। ହ୍ୟାଲୋ ଗାଇସ୍, ଏଛେନ୍ ଟାଇମ୍ ହେଇଗଲାନ 8:30 ହେଇଗଲାନ ରାତିର ଟାଇମ୍। ତ ଅଙ୍କିତା କହେଲା ଭୋକ୍ କରୁଛେ, ଭୋକ୍ କରୁଛେ ବୋଲିକିନା, ଦେନ୍ ମୁଇଁ ସିଙ୍ଗଡ଼ା ଆନି ଯାଇଥିଲୁ। ଆଉ ମୁଇଁ ଆଜି ତେଲ୍ ଲଗାମି, ଯେନ୍ଟା କି ମାମାଅର୍ଥର ଅନିଅନ୍ ହେୟାର୍ ଅଏଲ୍, ଯେନ୍ଟା କି। ତ ତାର୍ ଆଗରୁ ମୁଇଁ ଲଗାମି ଗୁଟେ ଜିନିଷଟେ, ଯେନ୍ଟା କି ଆପଣମାନଙ୍କୁ ଦେଖାମି କାଣା ଲଗଉଛେ କାଣା ନାଇଁ ହେୟାର୍ ଲାଗି ଇହାଛେ। ଆଉ ଇହାଛେନ୍ ଆମେ ଖାଇମୁ। ଇଟା ହଉଛେ ରୋଜମେରୀ ଲିଭ୍ସ, ଯେନ୍ଟା କି ଆପଣମାନେ ପାନିରେ ଫୁଟେଇ ଦେବେ। ଫୁଟେଇ ସାରିଲା ବାଦ୍ ଟିକେ ଥଣ୍ଡା ହେଇସାରିଲେ ଆପଣମାନେ ଏନ୍ତା ବାଲେ ସ୍ପ୍ରେ କରବେ। ଆଉ ତାପରେ କି ସେଟା ଶୁଖି ସାରିଲା ବାଦ୍ ପାନି ଯେନ୍ଟା ବାଲେ ଲାଗିଥିବା ଶୁଖିଗଲେ ଆପଣମାନେ ଅଏଲ୍ଟା ୟୁଜ୍ କରବେ, ଯେନ୍ଟା ଆପଣମାନେ ୟୁଜ୍ କରୁଛନ୍। ଆଉ ଏଥି ରିଜଲ୍ଟ ବି ଠିକ୍ ବାହାରୁଛେ, ସେଥିଲାଗି ବୋଲିକିନା ମୁଇଁ ଏଇଟା ୟୁଜ୍ କରୁଛେ, ଆପଣ ଏଥର ବି ୟୁଜ୍ କରୁନ୍। ଆଉ ଏଟା ଆମେ ଅଙ୍କିତା ସାଙ୍ଗେ ଗନୁ ସିଙ୍ଗଡ଼ା ଆନି। ତ ଚାଟ୍ ଚନା ତରକାରୀ ବି କରାହେଇଥିଲା, ତ ଚନା ତରକାରୀ ହେଲେ ତ ଚାଟ୍ ହେଇଯାଏସି ସିଙ୍ଗଡ଼ା ଟିକେ ଦେଇଦେଲେ। ତ ଅଙ୍କିତା ବନାଲା ଚାଟ୍, ତାପରେ ଏଇଟା ମୁଇଁ ଚନା ତରକାରୀ ସବୁ କିଛି ସିଙ୍ଗଡ଼ା ଟିକେ ଏନ୍ତା ଟିକେ ଚିଟକି ଚୁଟକିନା ସାଇଦେମି, ଖାଇଦେମି ବୋଲୁଥିଲି, ଲେକିନ୍ ମୋର୍ ମା କହେଲା ମୁଇଁ ନାଇଁ ଖାଏମି, ଖାଲି ସିଙ୍ଗଡ଼ା ଆଉ ଚନା ତରକାରୀ ଖାଏମି ବୋଲିକିନା। ତ ଫିର୍ ସେଥିର୍ଲାଗି ବୋଲିକିନା ମୁଇଁ ଅଲଗା ଖାଇଲି। ଆଉ ମୁଇଁ ଆକ୍ଚୁଆଲି ବାଲ୍ରେ ଲଗଉଛେଁ ରୋଜମେରୀ ୱାଟର୍, ଯେନ୍ଟା କି ସେଟା ଆପଣମାନେ ସବୁଥି ଆଭେଲେବଲ୍ ପାଇପାରବେ, ଯେନ୍ଟା କି ଫ୍ଲିପକାର୍ଟ ହଉ, ଆମାଜନ୍ ହଉ। ତ ସେଟା ଲଗାଲା ଦିନୁ ମୋର୍ ବାଲ୍ ଠିକ୍ ବି ରହୁଛେ ଆଉ ଏନ୍ତା ଭଲ୍ ଲାଗ୍ସି। ସେଟା ଟିକେ ଲଗାଲେ ଡ୍ରାଏନେସ୍ ହେସି। ତାପରେ ଆପଣମାନେ ଅଏଲ୍ ଲଗାବେ ଆଉ ହେନ୍ତା ହିଁ ଏଇଟା ୟୁଜ୍ କରବେ, ଯେନ୍ଟା କି ଆପଣମାନେ ଟିକେ ସେଟା ମିଲି ଯାଏସି, ପ୍ୟାକେଟ୍ ବି ମିଲସି ଏନ୍ତା। ତ ଇଟା ଆମେ ଦେଖୁନ୍ ଆର ଦିନ ନେକ୍ସଟ ଡେ ଇଟା ଆମେ ଯାଉଥିନୁ ସମଲେଇ ମନ୍ଦିର୍, ଯେନ୍ଟା କି ବହୁତ ଦିନ ହେଲାନ ମୁଇଁ ମନ୍ଦିର୍ ଆସିଥିଲି, ମଝିରେ ଦୁଇଥର ଏନ୍ତା ଦର୍ଶନ କରି ନାଇଁ ପାରିଥାଇ। ଅଙ୍କିତା ଦୁଇ ତିନି ଥର ଆସିକିନା ସେ ଦର୍ଶନ କରିଥିଲା, ମୋର୍ ମା ସାଙ୍ଗେ ହିଁ ଆଇଥିଲେ, ଆପଣମାନେ ତ ବ୍ଲଗ୍ ଦେଖିଥିବେ। ମୁଇଁ ନାଇଁ ଆଇଥାଇ, ତ ସେଥିଲାଗି ବୋଲିକିନା ମୁଇଁ ଇଟା ଚାଲ୍ ଯିମା କହେଲା ବେଲେ ଆସିଥିଲି ମନ୍ଦିର୍ ଟିକେ। ତ ଇନୁ ଆମେ ଟିକେ ଡାଲାରେ ସବୁ କିଛି ନେମା, ଦୀପ, ନଡ଼ିଆ, ଅଗରବତୀ ଜାଣା ବି ହଉ ନେମା। ତାପରେ ଦର୍ଶନ ଫର୍ଶନ କରିକିନା ଆସ୍ମା। ବହୁତ ଦିନ ବାଦ ଟିକେ ମା ନିକେ ମୁଇଁ ଆସିଛେଁ ଟିକେ ଦର୍ଶନ ଲାଗି, ଦର୍ଶନ କରି ଆସିଛେଁ। ଆଉ ତାର୍ ସାଙ୍ଗେ ମୁଇଁ ସମଲେଇ ମନ୍ଦିର୍ ତ ଆସିଛେଁ, ତାର୍ ସାଙ୍ଗେ ମୁଇଁ ଶିବ ମନ୍ଦିର୍ ଯିମି, ଦୁଇ ମନ୍ଦିର୍ ହିଁ ଦର୍ଶନ କରମି ଆଉ ଏକାସାରି ଯିମି। ଏଛେନ୍ ବିଜି ହେଇଯାଉଛେଁ ବୋଲିକିନା ଏକାସାରି ଆସି ନାଇଁ ହେବାର୍ କିଛି ନାଇଁ। ଦୁଇ ମନ୍ଦିର୍ ଦର୍ଶନ କରିକିନା ତାପରେ ଯିମା ଆମେ ମାର୍କେଟିଂ ଟିକେ, ଏମ୍ ବଜାର ବି ଯିବାର୍ ଅଛେ, ସାମାନ ପତର୍ ଟିକେ ଟିକେ ଘିନବାର୍ ଅଛେ। ତ ଇନୁ ଦେଖୁନ୍ ପାନି ଏନ୍ତି ଟିକେ ଗୋଡ଼ ଧୋଇକିନା ଯିବାର୍ ଲାଗି ହିଁ ପାନି ଥିସି। ତାପରେ ଟିକେ ଆଗରେ ଇନୁ ଦୀପ ଦୁପି ଜଲେଇକିନା ତାପରେ ଯିମା ମା'କେ ଟିକେ ଦର୍ଶନ କର୍ବାର୍ ଲାଗି। ଭିଡ଼୍ ଥିଲେ ସନ୍ଧ୍ୟା ଟାଇମ୍ରେ ଏଇଟା ଆମେ ଯାଇଥିଲୁ, ଲାଇନ୍ ଲମ୍ବା ପଡ଼ଲା ଟିକେ। ଆଉ ମୁଇଁ ଆପଣମାନଙ୍କୁ କହିଦଉଛେଁ, ସନ୍ଧ୍ୟା ଟାଇମ୍ରେ ଆସ୍ଲେ କାଁ କି ଲୋକ୍ ଏତେ ଗରମରେ ଆସି ବି ନାଇଁ ପାରବାର୍, ସେଥିଲାଗି ବୋଲିକିନା ଥଣ୍ଡାରେ ହିଁ ଆସ୍ବାର୍କେ ହିଁ ପସନ୍ଦ କରବେ। ସକାଲେ ଏତେ ଖରାରେ କିଏ ଆସ୍ବା ମନ୍ଦିର୍? ଆଉ ସନ୍ଧ୍ୟାରେ ଟିକେ ଭିଡ଼୍ ରହୁଛେ ମନ୍ଦିର୍ ଯେନ୍ଟା କି। ତ ଆପଣମାନେ ବି ଦେଖି ପକଉନ୍ ଆଉ ମା'କେ ଦର୍ଶନ କରି ପକଉନ୍ ଆଉ ଭଲସେ ପୁରା ଦର୍ଶନ ବି ହେଇଗଲା, କାଁ ଯେ କି ଟିକେ ଖାଲି ଲାଇନ୍ ଲମ୍ବା ପଡ଼ଲା ହେନ୍ତା। ତ ଏନ୍ତା ତାପରେ କି ଦର୍ଶନ ଫର୍ଶନ କରିକିନା ତାପରେ ଆମେ ଇଟା ବାହାରି ଯିମୁ। ଆଉ ଆଜିର ବ୍ଲଗ୍ ମୁଇଁ ଇନୁ ଏଣ୍ଡ କରୁଛେଁ। ଯଦି ଭଲ୍ ଲାଗିଥିବା ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ ଜରୁର କରବେ। ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ଟିକେ ଟିକେ ସେୟାର କରିଦେବେ। ଦିନେ ତ ହେନ୍ତା ଲାଇନ୍ ଯାଇଥିଲା ଯେ ଭିଡ଼ିଓ କରି ନାଇଁ ହେଲା, ସେଦିନ ଥିଲା ପତରପେଣି। ତାପରେ ଇଟା ଥିଲା କାଲିକା ଆମର ନରସିଂହ ନେଉତା ଥିଲା, ଯେନ୍ଟା କି ଟିକେ ଟିକେ ଆପଣମାନଙ୍କର ସାଙ୍ଗେ ସେୟାର କରିଦେଇଛେ, ଆପଣମାନେ ଦେଖି ପକଉନ୍।